ଆଜି ଆମେ ଯିମା ଗୁଟେ ଜାଗାକେ ବୁଲି। ଆଜି ମୁଇଁ ଯାଉଛେଁ ଇଟା ବେହେରା ବଜାରକେ, ଯେନ୍ଟାକେ ବେଲଜୁରୀ ବଜାର ବି କହେସନ୍। ବେହେରା ବଜାରରେ ବହୁତ ସୁନ୍ଦର ସୁନ୍ଦର ସମ୍ବଲପୁରୀ ଶାଢ଼ୀ ମିଲସି, ଆଉ ଡ୍ରେସ୍ ମାନେ ବି, କୁର୍ତ୍ତି ମାନେ, ଛୁଆମାନଙ୍କର ଡ୍ରେସ୍ ମାନେ, ଜେଣ୍ଟସ୍ ମାନଙ୍କର ହାଫ୍ ସାର୍ଟ, ଫୁଲ୍ ସାର୍ଟ ସବୁ ମିଲସି। ଇଟା ମୁଇଁ ପହଞ୍ଚି ଗଲିନ ବେହେରା ବଜାରକେ। ଦେଖ, ଏନ କେତେ ସମ୍ବଲପୁରୀ ଶାଢ଼ୀ ଅଛେ, ମୋର୍ ପଛାଡ଼େ ବି କେତେ ଅଛେ। ଇନ ବହୁତ ପ୍ରକାରର ସମ୍ବଲପୁରୀ ଶାଢ଼ୀ ଅଛେ। ଯେନ୍ ରେଞ୍ଜର ଖୁଜବେ, ସେ ରେଞ୍ଜରେ ସମ୍ବଲପୁରୀ ଶାଢ଼ୀ ମାନେ ଅଛେ, ଆଉ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ଅଛେ। ଦେଖୁନ୍, ଇନ କେତେ ସୁନ୍ଦର ସୁନ୍ଦର କୁର୍ତ୍ତି ମାନେ ଅଛେ, ଛୁଆମାନଙ୍କର ଡ୍ରେସ୍ ମାନେ ବି ଅଛେ। ଇ ଯେନ୍ କୁର୍ତ୍ତି ଦେଖୁଛନ୍ ସ୍କାଏ କଲରର, ଇଟା ଆପଣଙ୍କୁ 1100 ପଡ଼ବା। ଇ ଯେନ୍ ଛୁଆମାନଙ୍କର ଫ୍ରକ୍ ମାନେ ଦେଖୁଛନ୍, 4 ବର୍ଷ, 5 ବର୍ଷ, 6 ବର୍ଷ, ଇ ସବୁ ଆପଣଙ୍କୁ 400ରେ ମିଲିଯିବା। ଦେଖିପାରୁଥିବେ କେତେ ସୁନ୍ଦର ସୁନ୍ଦର କୁର୍ତ୍ତି ମାନେ ଅଛେ। ଦେଖୁନ୍ ଇନ, ଇ ଯେନ୍ ଶାଢ଼ୀ ଦେଖଉଛନ୍, ଇ ଶାଢ଼ୀର ଦାମ ହଉଛେ 6500। ଦେଖିପାରୁଥିବେ, ଧଡ଼ିରେ ସପ୍ତାପର ବର୍ଡର ଅଛେ, ବହୁତ ହି ସୁନ୍ଦର ଲାଗୁଛେ। ମାତ୍ର 6500ରେ ଆପଣ ପାଇଯିବେ ଶାଢ଼ୀଟା। ଇ ଶାଢ଼ୀ ଯେନ୍ ଦେଖୁଛନ୍, ରେଡ୍ କଫି କଲର୍ ଉପରେ ଯେନ୍ ଅଛେ, ଇଟା ଆପଣଙ୍କୁ 5000ରେ ମିଲିଯିବା। ବେହେରା ବଜାରନୁ ମୁଇଁ କାଣା କାଣା ଘିନିକରି ଆନିଛେଁ, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍ ଇନ, ମୁଇଁ ଇ ଗ୍ରୀନ୍ କଲର୍ର କୁର୍ତ୍ତି ଆନିଛେଁ। ମୋର୍ ଝିଅର୍ ଲାଗି ଇ ଫ୍ରକ୍ ଆନିଛେଁ। ଫିର୍ ଦେଖାମା ଗୁଟେ ନେକ୍ସଟ ଭିଡିଓରେ।